ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍ ଯେନ୍ତାକି ମୁଖ୍ୟଧାରାର ଖବର କାଗଜ ହଉ କି ମୁଖ୍ୟଧାରାର ନ୍ୟୁଜ୍ ଚ୍ୟାନେଲ୍ ଆପଣମାନଙ୍କର ନେ ଯେନ୍ ସବୁ ଖବର ନେଇକରି ନେଇ ଆସନ୍, ସେ ସବୁ ଖବର ମୁଇଁ ଆପଣଙ୍କର ସାମ୍ନାଥି ସବୁବେଲେ ନେଇକରି ଆଏସି। ଆଉ ଯେନ୍ଟାକି ଆପଣଙ୍କର ଅଧିକାର ଆଏ ଜାନବାର୍ ସବୁ ବିଷୟରେ, ସେ ସବୁ ଖବର ମୁଇଁ ଆପଣଙ୍କର ସାମ୍ନାଥି ନେଇକରି ଆଏସି। ଆପଣମାନେ ଜାନୁଛନ୍ ଯେନ୍ତାକି 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ, ଆଉ ଇଟା ଗୁଟେ ଆମର ଗଣତନ୍ତ୍ରର ମହାପର୍ବ ଆଏ। ନିଶ୍ଚିତ ଭାବରେ ମୁଇଁ ଆଶା କରବି ଯେ ଆପଣମାନେ ସମସ୍ତେ ସେ ପର୍ବରେ ଭାଗ ନେବେ କହିକିରି। ଆଉ ମୁଇଁ ଆପଣକେ ଯେନ୍ତା ପ୍ରଥମରୁ ମୋର୍ ଯେନ୍ ଭିଡ଼ିଓ ସବୁ ହଉଥିଲା, ମୁଇଁ ଆପଣକେ କହୁଥିଲି ଦର୍ଶକ ବନ୍ଧୁ, ଯେ ଆପଣମାନେ ଦେଖୁନ୍ କେନ୍ତା ଚାଲୁଛେ, ଆପଣଙ୍କର ନେତା ମନ୍ତ୍ରୀ କେନ୍ତା କାମ କରୁଛନ୍, କେନ୍ତା ଆପଣଙ୍କର ଅଞ୍ଚଳ ଥି ବିକାଶ ହେଇଛେ, ଆଉ କେନ୍ତା ଆପଣମାନେ କିଛି କହି ନି ପାରବାର୍ କହିକିରି। ହେଥିର୍ ଲାଗି ଆମର ଅଞ୍ଚଳର ବିକାଶ ଲାଗି ଆମେ ଗୁଟେ ବିକଳ୍ପ ନେତୃତ୍ୱର ଚିନ୍ତା କରୁଁ କହିକିରି ଆମେ ସବୁବେଲେ ଆପଣଙ୍କର ସାମ୍ନାଥି ରଖିଥିଲି କଥା। ଅନେକ ଲୋକ୍ ମାନେ କମେଣ୍ଟ ବି କରିଥିଲେ ଯେ ବିକଳ୍ପ ଯେହେତୁ ନି ନ, ଆମେ ବାଧ୍ୟ ହଉଛୁଁ ସେ ଲୋକ୍ ଗୁଡ଼ାକେ ଭୋଟ ଦେଇକା ଯେ ୟା ମାନେ ନୋଟାରେ ଭୋଟ ଦେଇକା ଯେ। ହେଥିର୍ ଲାଗି ମୁଇଁ ଡିସାଇଡ୍ କରଲି ଦର୍ଶକ ବନ୍ଧୁ, ଯେନ୍ତା ଆଗରୁ ବି ମୁଇଁ ଘୋଷଣା କରି ସାରିଛେଁ ଯେ ମୁଇଁ ନିଜକେ ପ୍ରାର୍ଥୀ ରୂପରେ ଘୋଷଣା କରଲି, ସାମ୍ନାଥି ଆପଣଙ୍କର ନେଇକରି ଆଇଲି। ଆମର ସୁନ୍ଦରଗଡ଼ ସଦର ବିଧାନସଭା ନିର୍ବାଚନ ମଣ୍ଡଳୀର ମାନେ ପ୍ରାର୍ଥୀ ରୂପରେ ମୁଇଁ ଆପଣଙ୍କର ସାମ୍ନାଥି ଆଇଛେଁ, ଦେବେନ୍ଦ୍ର କୁମାର ଭିତ୍ରିଆ। ଆପଣଙ୍କର ସମର୍ଥନ ଚାହୁଁଛେଁ, ଆଉ ନିଶ୍ଚିତ ଭାବରେ ମୋର୍ ଆଶା ଅଛେ ଆପଣ ପରିବର୍ତ୍ତନ ଚାହୁଁଛନ୍ ଆଉ ଗୁଟେ ବିକଳ୍ପ ନେତୃତ୍ୱ ଚାହୁଁଛନ୍। କାଏଁ ଯେ ମୁଇଁ ଜାଣିଛେଁ ଆପଣମାନେ ନିଶ୍ଚିତ ଭାବରେ ମାନେ ଇଗରାନୁ ମାନେ ହଇରାଣ ହେଇଗଲେନ। ମାନେ ଯେହେତୁ କାମ ନି କରବାର୍, ଆମର ସୁନ୍ଦରଗଡ଼ର ବିକାଶ ଅଟକି ଗଲାନ, ବିଗତ ମାନେ ଆପଣଙ୍କର 15-20 ବରଷ ହେଇଗଲାନ ଆମର ଅଞ୍ଚଳ ଥି ବିକାଶ ନି ହେବା। ନିଶ୍ଚିତ ଭାବରେ ଆପଣମାନେ ଚାହୁଁଛନ୍ ପରିବର୍ତ୍ତନ, ହେଥିର୍ ଲାଗି ମୁଇଁ ଗୁଟେ ବିକଳ୍ପ ହିସାବରେ ଆସିଛେଁ ଦର୍ଶକ ବନ୍ଧୁ। ଆଉ ଯେନ୍ତା ମୁଇଁ ଆପଣମାନକେ ମୋର୍ ବିଷୟରେ କହିଛେଁ, ଆଉ ମୁଇଁ କାଣା କରବି କହିକିରି ବି ନିଶ୍ଚିତ ଭାବରେ ଆପଣକେ କହିଛେଁ। ହେଥିର୍ ଲାଗି ମୁଇଁ କହେସିଁ ଯେ ଯେନ୍ ମାନେ ପ୍ରାର୍ଥୀମାନେ ଏଖେନ୍ ଦାବି କରୁଛନ୍ ଯେ ଆଗାମୀ ଦିନ ଥି ଆମେ ନିର୍ବାଚନ ଲଢ଼ମୁ ଅମକ ଅମକ ପାର୍ଟି ନୁ, ସେମାନେ ସାମ୍ନାକେ ଆସିକିରି କହୁନ୍ ଯେ ସେମାନେ କାଣା କରିଛନ୍ ବିଗତ ବର୍ଷ ଗୁଡ଼ାକେ, ଆଉ ଏଖେନ୍ ଆଗାମୀ ଦିନ ଥି କାଣା କରବେ କହିକିରି। ଦର୍ଶକ ବନ୍ଧୁ, ମୁଇଁ ମୋର୍ ବିଷୟରେ ଯେନ୍ କହୁଛେଁ, ଆଜ୍ ଦୁଇ ପଦ ଆଉ ମୋର୍ ବିଷୟରେ କହିଦଉଛେଁ। ଦେଖୁନ୍, ମୁଇଁ ହଉଛେଁ ପୁରା ଭେଜିଟେରିଆନ୍, ମୁଇଁ ମାଂସ ଫାଂସ ଖାଏନି। ମାନେ ଆପଣଙ୍କର ଯେତେବେଲେ +2 ପରୀକ୍ଷା ପରେ ପରେ ହିଁ ମୁଇଁ ଇଟା ପୁରା ନିରାମିଷାଶୀ ଜୀବନ ଯାପନ କରୁଛେଁ ଦର୍ଶକ ବନ୍ଧୁ। ଆଉ ସେ ହିସାବରେ ମୁଇଁ ଭଲ୍ ଚିନ୍ତାଧାରା ସବୁ ମୋର୍ ସାମ୍ନାଥି ଆଏସି, ମୋର୍ ମନ୍କେ ଆଏସି। ହେଥିର୍ ଲାଗି ମୁଇଁ ଡିସାଇଡ୍ କରଲି ଯେ ଆପଣମାନଙ୍କର ସାମ୍ନାଥି ମୁଇଁ ନିଜକେ ଉପସ୍ଥାପନ କରବି କହିକିରି। ଆପଣମାନେ ନିଶ୍ଚିତ ଭାବରେ ଚିନ୍ତା କରୁଥିବେ ଯେ ଇଟା ମାନେ କାଁ ଯେ କହୁଛେ ମୁଇଁ ନିରାମିଷାଶୀ ଆଏ କହିକିରି। ମୁଇଁ ଖାଲି ମୋର୍ ବିଷୟରେ ଆପଣକେ ବିଭିନ୍ନ ସମୟ ଥି ମୁଇଁ ଯେନ୍ତା କେନେ ପଢୁଛେଁ କହି ସାରଲିନ, ମୁଇଁ ଯେନ୍ତା କେନେ ରହୁଛେଁ କହି ସାରଲିନ, ହେନ୍ତା ମୋର୍ ଜୀବନର ଗୁଟେ ଗୁଟେ ଜିନିଷ୍ ଆପଣଙ୍କର ସାମ୍ନାଥି ମୁଇଁ ଆନିକିରି ରଖିଦଉଛେଁ। ଦର୍ଶକ ବନ୍ଧୁ, ଦେଖୁନ୍, କାଁ ଯେ ପରିବର୍ତ୍ତନ ଦରକାର, ଆପଣ ବି ଜାନୁଛନ୍, ମୁଇଁ ବି ଜାନୁଛେଁ ଯେ ଆମର୍ ଅଞ୍ଚଳ ଥି ବିକାଶଟା ଥମି ଯାଇଛେ। ଆପଣ ଦେଖୁନ୍, ଆମର୍ ଯେନ୍ ହେମଗିର୍ ଏରିଆ ଥି ବିସ୍ଥାପନ ସମସ୍ୟା, ଆମର୍ ସବୁ ଅଞ୍ଚଳ ଥି ଦାଦନ ସମସ୍ୟା ଅଛେ, ମୁଇଁ ବାରମ୍ବାର କହୁଛେଁ। ଦେଖୁନ୍, ସେନେ ହେମଗିର୍ର କିଛି ଅଞ୍ଚଳ ଥି ଯେନ୍ତା ପିଇକେ ଯେ ପାଏନ୍ ନି ମିଲବା, ଲୋକମାନେ କହୁଛନ୍। କାଲ୍ ଯେନ୍ତା ସୋସିଆଲ ମିଡ଼ିଆରେ ମୁଇଁ ଦେଖିଲି ଯେ କେନେ ଗୁଟେ ପ୍ରାର୍ଥୀ ପ୍ରଚାର କରିକେ ଯାଇଥିଲେ ତଲସରା ଏରିଆ, ସେନେ ପଚରାଲେ ସେମାନେ ଯେ ଏତ୍କି ଦିନ ବିକାଶ କାଁ ଯେ ନି ହେଇ କହିକିରି। ନିଶ୍ଚିତ ଭାବରେ ଇଟା ଖୁସି ଲାଗଲା ଯେ ଲୋକମାନେ ଏଖେନ୍ ପ୍ରଶ୍ନ ପଚରଉଛନ୍ ପ୍ରାର୍ଥୀମାନକେ ଯେ କାଣା କରିଛ ଆଉ କାଣା କରବ କହିକିରି। ଇଟା ଖୁସିର ଖବର ଆଏ। ମାନେ ସମସ୍ତେ ଏନ୍ତା କ୍ୱେଶ୍ଚନ୍ କରବାର କଥା। ନିଶ୍ଚିତ ଭାବରେ ଆଜ୍ ଯେନ୍ ମୁଇଁ ଆସଲି ସାମ୍ନାଥି ଦର୍ଶକ ବନ୍ଧୁ, ଆଜ୍ ଆପଣଙ୍କର ସାମ୍ନାଥି କିଛି ମୁଇଁ ରଖିକା ଯାଉଛେଁ। ଯେନ୍ତା କି ଆଜ୍ ସକାଲୁ ସକାଲୁ ମୁଇଁ ପେପରରେ ପଢ଼ଲି, ଦେଖୁନ୍, ଆପଣଙ୍କର ଟାଙ୍ଗରପାଲି ବ୍ଲକର ତସଲାଡି ଏରିଆ, ଆପଣଙ୍କର ଯେନ୍ ବିଧାୟକ ଯେନ୍ ଏରିଆନୁ ଆସୁଛନ୍, ବିଧାୟିକା ମହୋଦୟା, ତାଙ୍କର ଅଞ୍ଚଳ ଥି ଯେନ୍ତା ବେଲସରା ପାଖେ ଗୁଟେ ବନ୍ଧଟେ ଅଛେ, ତାର ପୁନରୁଦ୍ଧାର ହେଇ ନି ପାରବାର୍। ଦେଖୁନ୍, ସେନର MLA ଥାଇକିରି ସ୍ଥାନୀୟ ଅଞ୍ଚଳର ବିକାଶ ନି ହେବାର୍, ଆଜ୍ ସେଟା ପେପର ଥି ବାହାରିଛେ। ସେ ହିସାବରେ ଆପଣ ଦେଖବେ ଲେଫ୍ରିପଡ଼ା ବ୍ଲକ ନୁ ବି ଆମର ଜଣେ ପ୍ରାର୍ଥୀ ଆସୁଛନ୍। ସେ ଯେନ୍ତା ପେପରରେ ବାହାରିଛେ, ସେନେ ଯେନ୍ ଆମର ଅଙ୍ଗନବାଡ଼ି ଅଛେ, ସେନେ ପୁରା ଜରାଜୀର୍ଣ୍ଣ ଅବସ୍ଥା ଥି ପଡ଼ିଛେ, ସେନେ ଡରେ ଛୁଆ ନି ପଢ଼ବାର୍, ଆଉ ସେ କାହାର ବାରଣ୍ଡା ଥି ସେ ଛୁଆମାନେ ପଢୁଛନ୍, ଅଙ୍ଗନବାଡ଼ି କେନ୍ଦ୍ରର ଛୋଟ ଛୋଟ ଛୁଆମାନେ। ହେନ୍ତା ଅଙ୍ଗନବାଡ଼ିର ଆଉ ଗୁଟେ କେସ୍ ବାହାରଲା ଆମର ସଦର ବ୍ଲକର ଦର୍ଶକ ବନ୍ଧୁ, ଯେନ୍ ଆପଣଙ୍କର ଇଏ କୋପସିଙ୍ଘା ପାଖେ ଗୁଟେ ଅଛେ ଆପଣଙ୍କର ହେନ୍ତା ଅଙ୍ଗନବାଡ଼ି, ସେନେ ଅଙ୍ଗନବାଡ଼ି ହିଁ ନିନ, ଯେହେତୁ ସେଟା ଆପଣ ଜାନୁଛନ୍ ଭେରାବାଲ, ଯେନ୍ ଏରିଆ ଲଙ୍କାହଡ଼ା ପଞ୍ଚାୟତ ଥି ସେ ଜାଗାଟା ଅଛେ, ସେନେ ଅଙ୍ଗନବାଡ଼ି ନିନ, ଛୋଟ ଛୁଆମାନେ ପଢ଼ିକେ ଝନକର୍ ବାରଣ୍ଡା ଥି ପଢ଼ୁଛନ୍। ସେନେ ସାଙ୍କସନ୍ ହେଇଯାଇଛେ ଲାଷ୍ଟ ଯେତେବେଲେ ଜିଲ୍ଲାପାଳ ଥିଲେ, ସେନେ ବନବାର୍ କଥା, କାଣା ନାପ୍ ନୁପି ବି ତହସିଲଦାର ଦେଇ ଦେଇଛନ୍ କହିକିରି, କିନ୍ତୁ ଏଖେନ୍ ନିର୍ବାଚନୀ କଟକଣା କହିକିରି ସେଟାକେ ବନ୍ଦ କରିଦେଇଛନ୍। ସେନର୍ ଗୁଟେ ସଚେତନ ନାଗରିକ ସେଟା ମାନେ ସେନ ସ୍ଥାନୀୟ ଅଞ୍ଚଳର ଉନ୍ନତି ଲାଗି ସାମ୍ନାଥି ଆସଲେ ଆଉ ସେଟା ଲଢ଼ଲେ ଆଉ ନିଶ୍ଚିତ ଭାବରେ ସେଟା ସାଙ୍କସନ୍ ବି ହେଲା ଯେ ସେନେ ନିର୍ମାଣ ହେବା କହିକିରି। ଯେହେତୁ ସେ ଅଞ୍ଚଳ ବିସ୍ଥାପିତ ହେଇଯାଇଛେ, ସେନେ ନି ହେବାର କଥା, କିନ୍ତୁ 14 ବରଷ ହେଲାନ ଲୋକ୍ ସେନୁ ବିସ୍ଥାପିତ ହେଇଯାଇଛନ୍, କିନ୍ତୁ ସେନେ କିଛି ପ୍ରୋଜେକ୍ଟ ନି ହେବାର ବେଲେ ଲୋକମାନେ ବି ସେନେ ଘର୍ ନି ଛାଡ଼ନ୍ ବେଲେ ସେନର୍ ଲୋକକେ କାଁ ପାଏନ୍ ପିଇକେ ଯେ ନି ମିଲବାର କଥା? ସେନର୍ ଛୁଆମାନକେ କାଁ ଅଙ୍ଗନବାଡ଼ି କେନ୍ଦ୍ର ନି ମିଲବାର କଥା? ଦେଖୁନ୍, ଅଙ୍ଗନବାଡ଼ି କେନ୍ଦ୍ର ଯେନ୍ ନିର୍ମାଣ କଥା ହେଲା, ଯେନ୍ ଆପଣଙ୍କର ଲଙ୍କାହଡ଼ା ପଞ୍ଚାୟତ ଥି କହୁଛେଁ, ସେନେ କହୁଛନ୍ ଯେ ଏଖେନ୍ ନିର୍ବାଚନୀ କଟକଣା ଲାଗିଛେ କହିକିରି। ନିର୍ବାଚନୀ କଟକଣା ଲାଗିଛେ କହିକିରି ଅଙ୍ଗନବାଡ଼ି କେନ୍ଦ୍ର ନିର୍ମାଣ ନି ହୁଏ। କିନ୍ତୁ ନୂଆ ଓଡ଼ିଶା, ନବୀନ ଓଡ଼ିଶା ଆଉ ବିଭିନ୍ନ ଯେନ୍ ସରକାରୀ କାମ ଅଛେ, ସେ ତାର୍ ନିର୍ମାଣ କାର୍ଯ୍ୟ ଚାଲିଛେ। ଇଟା କେନ୍ତା ଦୋମୁହାଁ ନୀତି ସରକାରର, ଆପଣ ଚିନ୍ତା କରୁନ୍। ଛୋଟ ଛୋଟ ଛୁଆ ଲାଗି ମାନେ ନିର୍ମାଣ କାର୍ଯ୍ୟ ମାନେ ବ୍ୟାନ୍ ଅଛେ, ଆଉ ଯେନ୍ ସରକାରୀ ଯେନ୍ ଯୋଜନା, ଯେନ୍ ଠିକାଦାର ମାନକେ ପୁଷା ଯିବା, ଯେନ୍ ଠିକାଦାର ମାନେ ଆଗାମୀ ଦିନ ଥି ନିର୍ବାଚନ ଲଢ଼ବେ, ସେମାନଙ୍କର ଲାଗି ଖୁଲା ଅଛେ, ସେମାନେ କାମ କରିପାରବେ। ମୋର୍ ଇନେ କହେବାର୍ ତାତ୍ପର୍ଯ୍ୟ ଇଟା ଏ ଦର୍ଶକ ବନ୍ଧୁ, ଆପଣ ଲେଫ୍ରିପଡ଼ା ବ୍ଲକ ଦେଖୁନ୍, ଆପଣ ଆମର ସଦର ବ୍ଲକ ଦେଖୁନ୍, ଲଙ୍ଗାହଡ଼ା ପଞ୍ଚାୟତ ଯେନ୍ କହେଲି ଅଙ୍ଗନବାଡ଼ି କେନ୍ଦ୍ର, ଆମର୍ ଇନ ଛୁଆମାନକେ ତାଙ୍କର ହକ୍ ନି ମିଲବାର୍। ଆମର୍ ଇନ ଛୁଆମାନେ କାଁ ମୁରୁଖ ହେଇଯିବେ, ଏନ୍ତା ବାରଣ୍ଡା ଥି ପଢ଼ବେ? ଭାବୁନ୍, ଇନୁ ଯେନ୍ତା ମୁଇଁ ସବୁବେଲେ କହେସିଁ, ଯେ ରୟାଲ୍ଟି ବାବଦରେ ଶହ ଶହ କୋଟି ଟଙ୍କା ଭୁବନେଶ୍ୱର କଟକରେ ଯାଇକରି ଖର୍ଚ୍ଚା ହଉଛେ, କିନ୍ତୁ ଇନ ବିସ୍ଥାପିତ ଅଞ୍ଚଳ, ଯେନ୍ଟା କି ଆପଣ ଭେଡ଼ାଭାଲ ଅଞ୍ଚଳ କହୁଁ, ଯେନେ ତାପଜ ବିଦ୍ୟୁତ କେନ୍ଦ୍ର ଖୁଲବାର ଥିଲା, କି ଯେନ୍ଟା କି ଆପଣ ଆମର MCL area କହୁଁ, ସମସ୍ୟା ସେଇଟା ଗୁଟେ ଆଏ ଯେ ଦେଖୁନ୍, ଏତ୍କି ପଇସା ଥାଇକିରି ବି ଇନେ ଉନ୍ନତିର ମାନେ ବିକାଶର ଆପଣ ଦେଖୁନ୍ ତାଙ୍କର ମାନେ ନଗ୍ନ ଚିତ୍ର। କାଁ ଯେ ଇ ସବୁ ସମ୍ଭବ ଆଏ ଦର୍ଶକ ବନ୍ଧୁ? କାଁ ଯେ ମାନେ ପ୍ରଶାସନ ମନା କରି ପାରୁଛେ ଯେ ଦୋମୁହାଁ ନୀତି କରୁଛେ ଯେ ଗୁଟେ ଆଡ଼େ ନବୀନ ଓଡ଼ିଶା, ନୂତନ ଓଡ଼ିଶାର ଯେନ୍ ନିର୍ମାଣ କାର୍ଯ୍ୟ ଚାଲୁଛେ, ଆଉ ଗୁଟେ ଆଡ଼େ ଅଙ୍ଗନବାଡ଼ି କେନ୍ଦ୍ର ନିର୍ମାଣ ହେଇ ନି ପାରେ କହୁଛନ୍। ଭାବୁନ୍, ଛୋଟ ଛୋଟ ଛୁଆର ଗରାର ଫଟୋ ବି ବାହାରିଛେ ଲେଫ୍ରିପଡ଼ା ବ୍ଲକର ଆଉ ସଦର ବ୍ଲକର। ଭାବୁନ୍, ଯେନ୍ ସେ ଯେନ୍ ବନ୍ଧର ପୁନରୁଦ୍ଧାର ହେଇ ନି ପାରବା, ଯେନ୍ ବେଲସରା ଏରିଆ କହିଲି ଟାଙ୍ଗରପାଲି ବ୍ଲକର, ସେନର କଥା ଭାବୁନ୍। କାଁ ଯେ ଇଟା ସମ୍ଭବ ଆଏ? ପ୍ରଶାସନ କାଁ ଯେ ଇଟା ହେଇକା ଯେ ନି ଦେବାର୍? ନିଶ୍ଚିତ ଭାବରେ ଇନେ ହଉଛେ କଥା ଇଟା ଯେ ଆପଣଙ୍କର ଯେନ୍ ପ୍ରତିନିଧି ଅଛନ୍, ଯେନ୍ ଆପଣଙ୍କର ବିଧାୟକ ପ୍ରତିନିଧି ହଉଁ କି ଯିଏ ଆପଣଙ୍କର ଜନପ୍ରତିନିଧି ଯେନ୍ ବିଧାୟକ ଆଉ MP ଅଛନ୍, ସେମାନକେ ପ୍ରଶାସନ ଖାତିର ନି କରବାର୍। ଆଗରୁ ଯେନ୍ ମୋର୍ ପୁରୁଣା ଭିଡ଼ିଓ ସବୁଥି କହିଛେଁ ଯେ ମାନେ ଯାଇକିରି ମାନେ ଜିଲ୍ଲାପାଳ ସାମ୍ନାତି ହାତ ବାନ୍ଧିକିରି ଠିଆ ହଉଛନ୍, ତାଙ୍କେ ପଦେ କହେବାର୍ ସାହସ ନିନ। ଜିଲ୍ଲା ପ୍ରଶାସନର ଏତ୍କି ସାହସ ଯେ ଆମର୍ ଛୁଆମାନକେ ବାରଣ୍ଡା ଥି ବସିକିରି ପାଠ ପଢ଼ିକା ଯେ ବାଧ୍ୟ କରବା। ଆପଣଙ୍କର ଜନପ୍ରତିନିଧି ମାନେ କାଣା କରୁଛନ୍? ହାତ ବାନ୍ଧିକିରି ବସିଛନ୍ କି ସେ ତାଙ୍କର PC ଆଉ CC ବନ୍ଦ ହେଇଯିବା କହିକିରି ହାତ ବାନ୍ଧିକିରି ବସିଛନ୍? ଆପଣମାନଙ୍କର ଘର୍ ନିକେ ଯେତେବେଲେ ସେମାନେ ପ୍ରଚାର କରିଯିବେ, ଦର୍ଶକ ବନ୍ଧୁ, ଇ କ୍ୱେଶ୍ଚନଟା ପଚରାବେ ଯେ ଲଙ୍କାହଡ଼ା ପଞ୍ଚାୟତର ଛୁଆମାନେ ଯେନ୍ ଅଙ୍ଗନବାଡ଼ି କେନ୍ଦ୍ର ଥି ପଢ଼ବାର୍ କଥା, ତାଙ୍କର ଅଙ୍ଗନବାଡ଼ି କେନ୍ଦ୍ର କାହିଁ ଗଲା? ଆପଣ ଇଟା ପ୍ରଶ୍ନ ପଚରାବେ ଯେ ଯେନ୍ ଆଜ୍ ପେପରରେ ବାହାରିଛେ ଆପଣଙ୍କର ଲେଫ୍ରିପଡ଼ା ବ୍ଲକର ଛୁଆମାନଙ୍କର ଯେନ୍ ଲାଗି ଅଙ୍ଗନବାଡ଼ି କେନ୍ଦ୍ର ନୂଆ ବାଲା ମଡେଲ ଥି ଯେନ୍ ଅଙ୍ଗନବାଡ଼ି କେନ୍ଦ୍ର ବନୁଛେ, ସେଟା ନିର୍ମାଣ କାର୍ଯ୍ୟ ହେଇ ନି ପାରବାର୍। ଭାବୁତ୍, ସେମାନେ ବାରଣ୍ଡାରେ ପଢୁଛନ୍, ଜରାଜୀର୍ଣ୍ଣ ଅବସ୍ଥାରେ ସେମାନଙ୍କର ଅଙ୍ଗନବାଡ଼ି କେନ୍ଦ୍ର ପଡ଼ିଛେ। କାଁ ଯେ? ଯେନ୍ତା ମୁଇଁ କହିଲି, ଟାଙ୍ଗରପାଲି ବ୍ଲକଟା ବି ଗୁଟେ ବିଧାୟକ ପ୍ରାର୍ଥୀଙ୍କର ମାନେ ହୋମ୍ ବ୍ଲକ, ସେ ପ୍ରକାର ଲେଫ୍ରିପଡ଼ା ବି ମାନେ ଗୁଟେ ବିଧାୟକ ପ୍ରାର୍ଥୀଙ୍କର ହୋମ୍ ବ୍ଲକ। ହୁଏତ ଲେଫ୍ରିପଡ଼ାର କମ୍ ଅଞ୍ଚଳ ଆସୁଛେ ସଦର ବିଧାନସଭା କ୍ଷେତ୍ରରେ, କିନ୍ତୁ ସ୍ଥିତି ଇଟା ଏ ଦର୍ଶକ ବନ୍ଧୁ, ସ୍ଥିତି ଇଟା ଏ, ଯେହେତୁ ଆପଣଙ୍କର ବିଧାୟକ ପ୍ରତିନିଧି ଯେନ୍ମାନେ ଅଛନ୍, ବିଧାୟକ ଯେନ୍ମାନେ ଅଛନ୍, ଯେନ୍ମାନେ ଥିଲେ ବି, ସେମାନେ କେବେ ପ୍ରଶାସନ ସାମ୍ନାଥି ଦାବି ନି ରଖି। ଇଟା ଏ ଦର୍ଶକ ବନ୍ଧୁ କଥା। ଆପଣ ଚିନ୍ତା କରୁନ୍, କେନ୍ ପ୍ରକାର ଆମର ସୁନ୍ଦରଗଡ଼ ଚାଲୁଛେ। ହେଥିର୍ ଲାଗି କହେସିଁ, ବିକଳ୍ପ ନେତୃତ୍ୱ ନିହାତି ଭାବରେ ଦରକାର। ଆଉ ଆପଣକେ ମୁଇଁ ଆହ୍ୱାନ କରୁଛେଁ, ଆପଣମାନେ ମତେ ମୋର୍ ସାଥ ଦଉନ୍। ଆଗାମୀ ଦିନ ଥି ଇ ପ୍ରକାର ସାହସ ଯେନ୍ତା ପ୍ରଶାସନ ନି ହେବା, ଆମେ ପ୍ରଶାସନ ଯାଇକରି ପ୍ରଶାସନର କଲର ବି ଧରି ପାରମା, ଆମେ ପ୍ରଶାସନ ସରକାରର ମାନେ କଲର ବି ଧରି ପାରମା ଆଉ କହେମା ଯେ ଆମର ଉନ୍ନତି କାଁଜେ ନି ହେବାର୍, ଆମର ବିକାଶ କାଁଜେ ନି ହେବାର୍। ଆମର ଇନୁ ହଜାର ହଜାର କୋଟି ଟଙ୍କା ଆପଣ ରୟାଲ୍ଟି ନଉଛନ୍, କିନ୍ତୁ ଆମର ଛୁଆ ଇନେ ହେନ୍ତା ଆରାମସେ ମାନେ ପଢ଼ବାର୍ ଛାଡ଼ି ଏନ୍ତା କାହାର ବାରଣ୍ଡା ଥି ହେବେ, ପଢ଼ବେ କାଏ? ଇଟା ଆମେ କ୍ୱେଶ୍ଚନ୍ ପଚରାମା। ଯେହେତୁ ଏଖେନ୍ର ମାନେ ବିଧାୟକ ପ୍ରାର୍ଥୀକରା ଇ ସବୁ କ୍ୱେଶ୍ଚନ୍ ନି ପଚରାବାର୍, ହେଥିର୍ ଲାଗି ମୁଇଁ ଆଗକେ ଆସଲି ଯେ ଯେହେତୁ ଇମାନଙ୍କର ସାହସ ନିନ, ପ୍ରଶାସନକେ ହଉ କି ସରକାରକେ ହଉ, ପ୍ରଶ୍ନ ପଚରାବାର, ହେଥିର୍ ଲାଗି ମୁଇଁ ଆଇଲି ସାମ୍ନାଥି ଯେ ମୁଇଁ ତ ସବୁବେଲେ କ୍ୱେଶ୍ଚନ୍ କରୁଛେଁ, ଆଗାମୀ ଦିନ ଥି ବି ବିଧାନସଭାରେ ଯାଇକରି ଆପଣଙ୍କର ପ୍ରତିନିଧିତ୍ୱ କରବି, ସରକାରକେ, ପ୍ରଶାସନକେ ପ୍ରଶ୍ନ ପଚରାବି। ଦର୍ଶକ ବନ୍ଧୁ, ଆପଣ ଯଦି ଚାହୁଁଛନ୍ ଆମର ଅଞ୍ଚଳର ବିକାଶ ହଉ, ନିଶ୍ଚିତ ଭାବରେ ମତେ ଆଗାମୀ ନିର୍ବାଚନରେ ସୁନ୍ଦରଗଡ଼ ନିର୍ବାଚନ ମଣ୍ଡଳୀ, ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀର ବିଧାୟକ ରୂପେ ନିର୍ବାଚିତ କରୁନ୍। ନିଶ୍ଚିତ ଭାବରେ ଆମେ ଆଉ ଆପଣ ମିଶିକିରି ମିଳିତ ଭାବରେ ଆମର ସୁନ୍ଦରଗଡ଼ ଅଞ୍ଚଳ ଥି ପରିବର୍ତ୍ତନ ଆନମା ଦର୍ଶକ ବନ୍ଧୁ। ହେଥିର୍ଲାଗି ଆପଣଙ୍କର ସହାୟତା ନିତ୍ୟାନ୍ତ କାମ୍ୟ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଆଗାମୀ ଦିନ ଥି ଫେର୍ କଥା ହେମା। ଯିବାର ଆଗରୁ ଗୁଟେ କଥା କହେବି ଦର୍ଶକ ବନ୍ଧୁ, ଆର୍ଥିକ ସହାୟତା ଦରକାର ନିର୍ବାଚନ ଲଢ଼ି କାଜେ। ହେଥିର୍ଲାଗି ଆପଣ ଯେନ୍ତା ସହୃଦୟ ବ୍ୟକ୍ତି ଯିଏ ବି ଅଛନ୍, ହେଲେ ଆର୍ଥିକ ସହାୟତା କରୁନ୍। ଆଗାମୀ ଦିନ ଥି ନିର୍ବାଚନ ଲଢ଼ି କାଜେ ପଇସା ଦରକାର। ନିଶ୍ଚିତ ଭାବରେ ପଇସା ନି ହେଲେ ବି ଲଢ଼ମା, ହେଟା କଥା ନୁହେଁ। କିନ୍ତୁ ଦର୍ଶକ ବନ୍ଧୁ, ଆପଣ ଯଦି ଚାହୁଁଛନ୍ ପରିବର୍ତ୍ତନ ଆସୁ, ନିଶ୍ଚିତ ଭାବରେ ମତେ ସପୋର୍ଟ କରୁନ୍, ନୈତିକ ହିସାବରେ ସପୋର୍ଟ କରୁନ୍। ଯେନ୍ସି ପାର୍ଟିର ଥାଉନ୍, ଯେନ୍ସି ଦଲର ଥାଉନ୍, ସୁନ୍ଦରଗଡ଼ିଆ ହିସାବରେ ସୁନ୍ଦରଗଡ଼ର ବିକାଶ ଲାଗି ଦେବେନ୍ଦ୍ର କୁମାର ଭିତ୍ରିଆର ମାନେ ମୁଠାକେ ମଜବୁତ କରୁନ୍। ଆମେ ଆଉ ଆପଣ ମିଶିକିରି ପରିବର୍ତ୍ତନ ଆନମା। ଆଉ ଯିବାର ଆଗରୁ କହେବି ଯେ ମୋର୍ ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓ, ଫେସବୁକ୍ ଭିଡ଼ିଓର ଲିଙ୍କ୍ କରାକେ ହ୍ୱାଟ୍ସଅପ୍ ମାଧ୍ୟମରେ ବହୁତ ଲୋକକେ ପଠାଉନ୍। ଆଉ ଯଦି ସପୋର୍ଟ କରିକେ ଚାହୁଁଛନ୍ ଯେନ୍ ହେଲେ ମୋର୍ ଚ୍ୟାନେଲ୍ ଯେନ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ହେତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।